ହଗୋ, ତୁମେ ଇନୁ ବଜା ବଜଉଛ, ମୁଇଁ ଯେ କେନ୍ ଭିକାରୀ ଭୁକୁରା ଗୁଟେ ପଲେଇ ଆଇଲା ବୋଲେ ଚାଉଲ୍ ଧରି କରି ପଲେଇ ଆଇଛେଁ, ଦେଖ ତ। ହେଁ, ତୁମେ ଯେନୁ ଦରିଦ୍ର ଲେଖେନ୍ ବଜଉଛ। ହେନ୍ତା ନାଇଁ ରେ, ଇଟା ସୋଜ୍ ବସିଥିଲି ଟିକେ ନାକେ, ଏଟା ଟାଇମ୍ ପାସ୍ କରୁଥିଲି, ବୁଝଲୁ? ଆଜ୍ କାମ୍ କୁମା କିଛି ନାଇଁ ନ ବେଲେ କାଁ କରବୁ କହ? ହଁ, ତୁମର କାଏଁ କାମ୍? ହଗୋ, ଇ ଯେନ୍ ଇନୁ ଯେନ୍ ସୋଜ୍ ସୋଜ୍ ବଜଉଛ, ଯାଇକରି ହେ ରେଲ୍ ଷ୍ଟେସନ୍ ନିକେ ଯାଏତ ଯେ ଦୁଇ ପଇସା ହେଲେ ମିଲତା। ହେଁ, ଦେଖ ତ ଘରଟା କେନ୍ତା ହେଲାନ ଯେ, ଭିକାରୀ ବି ଆଏବା ବେଲେ କିନି ଭିକ୍ ଦେଇକରି ଆମକୁ ପଲାବା, ବୁଝଲ? ହଁ ବୋ, ଇଥର ଘର୍ ଟିକେ ଟେକି ଦେମା, ହେ ଆଡବେଷ୍ଟର ଫାଡବେଷ୍ଟର ଆନିକରି ନାଇଁ କେଁ ଟିକେ ଭଲସେ ଚିକନ୍ ଚାକନ୍ କର୍ମା, ବୁଝଲୁ? ସେ ତଲି ପରାର୍ ସେମାନେ ନାଇଁ କେଁ, ହେମାନେ ପୁରେ ତାକର୍ ଘର୍ ବିଦରାବେ। ହେ ଇଟା ଆନମା ତ ଆର୍ ଟିକେ ବନେଇ କରି ଟେକି ଦେମା ଘର୍। ଛି, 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 ଛି। ତମକୁ ଲାଜ୍ ସରମ୍ ନାଇଁ ଲାଗବାର୍ କାଏଁ କହ ତ? ହେଁ? କାହାର ଘର୍ ଧସକାବା, କାଣା କରବା ଯେ ସେ ଇଟା ଆନିକରି ତୁମେ ଘର୍ ବନାବ? ଦେଖ ତ ତୁମର ବୁଦ୍ଧି ଯେ। ହରେ, ମୋର୍ ପାସେ କେନ୍ ପଇସା ପତରଟା ଅଛେ ଯେ ହେଲେ ସେ ଘରଟା ବିଲ୍ଡିଂ ଟାଡ଼ି ଦେବୁ କହ ତ? ହୋ, ପଇସାର କଥା କହୁଛନ୍, ହେଁ? ଇ ବିନ୍ ପଇସା କାଣା ଆମର୍ ପଡ଼ା ଲୁକେ କାଣା ଘର୍ ନାଇଁ ବନାବାର୍? ହେଁ? ଦେଖବ ଯ ତ, ହେ ଯେନ୍ କାଣା ପ୍ରଧାନମନ୍ତ୍ରୀ ଆବାସ ଯେନ୍ ଆସିଛେ, କି ସେ ବିଜୁ ପକ୍କା ଘର୍ ଯେନ୍ ଆସିଛେ, ସେଠି ତ ଘର୍ ବନେଇ ଦଉଛନ୍ କେଡ଼େ କେଡ଼େଟା, ଆର୍ ତମକୁ ଯେତେ ନାଇଁ ମିଲବାର୍। ହରେ, ହେମାନକର୍ ମାନକର୍ଟା ଲିଷ୍ଟ ଥି ଆଇଛେ, ବୁଝଲୁ? ହେଥିର୍ ଲାଗି ହେମାନେ ପାଇଗଲେନ। ଆମର୍ ଟା ଫିରି ନାଇଁ ଆସବା କେଁ ଲିଷ୍ଟ ଥି? ହଁ, ତୁମେ ଇ ଗାଁର ଗଅଁତିଆ କିନି, ହେତିର୍ ଲାଗି ତୁମର୍ ନାଁ ଲିଷ୍ଟ ଥି ନାଇଁ ଆସି, ବୁଝଲ ତ? କେତେ ଥର ଗଲନ କି ସରପଞ୍ଚ ନିକେ, କହ ତ ଟିକେ ଶୁନସି। ହରେ, ଘରଟା କେଭେ କାଣା ଚାଲି ଚାଲି ପଲାସି? ଆରାମ ସେ ଆଏବା। ଓହୋ, ହେତିର୍ ଲାଗି ନୁ ବସିକରି ଢୋଲ୍ ବଜଉଥିଲ, ହେ ଘରଟା ଚାଲି ଚାଲି ତୁମର୍ ପାସ୍କେ ଆଏବା ବୋଲିକରି। ଇଟା କାଣା ଦେବତା ଦୁବତି ଆଏ କାଏଁ? ହେଁ? ଯେ ତୁମର୍ ପାସ୍କେ ଚାଲି ଚାଲି ଆଏବା? ହେ ବୋ, ଆଏବା ବୋ, ତୁଇ କାଁ ହେଲେ ଯେ ଏନ୍ତା ହଉଛୁ, ହେଁ? ଆରେ ଧୀର ପାଣି ପଥର କାଟେ, ଆର୍ ହଡ଼ବଡ଼ାଲେ ଆଁଠୁ ଫାଟେ, ତୁଇ ନାଇଁ ଜାନି? ହଡ଼ବଡ଼ାଲେ ଆଁଠୁ ଫାଟେ ନାଇଁ, ଧୀରେ ଧୀରେ ଇ ଘର୍ ଯଦି ନାଇଁ ବନାବ, ଇ ଘର୍ ବି ଫାଟେ ଆର୍ ଆମର୍ ମୁଡ୍ ବି ଫାଟେ, ବୁଝଲ? ହଁ, ତୁମେ କେନ୍ତା କଥା କସ ଯେ କିଏ ଜାନିଛେ। ଦେଖ ତ, ଇ ଦିନୁ ଦିନକେ ଛୁଆ କେଡ଼େଟେ ହେଲାନ। ହେଁ, ଘର୍ ଘୁରା ଟିକେ ନାଇଁ ବନାଲେ କେନ୍ତା ହେବା ଗୋ? ହଏ ରେ, ଏତ୍କି ଅଧୈର୍ଯ୍ୟ କାଏଁ ଯେ ହଉଛୁ ପହେଲା କହ ତ? ହେ କାଣା ତୋର୍ ଛୁଆକେ ବିହା କରବୁ ଯେ ଏନ୍ତା ହଉଛୁ? ଆରେ ଧୀରେ ଧୀରେ କରି ଆଏବା, ଆମର୍ଟା ଲିଷ୍ଟ ଥି ନାଇନ, ଆର ବର୍ଷେ ନା ପଲେଇ ଆସେନ, ଯେ ତୁଇ ଏନ୍ତା ହଉଥିସୁ। ହଁ ଗୋ, ତୁମେ ହାତ୍କେ ହାତ୍ ଧରିକରି ବସି ତ ନାଇଁ ହଡ଼ବଡ଼, ବୁଝଲ? ଇ ଘରଟା ଏନ୍ତା ଥାଉ, ଏନ୍ତା ଝୁପଡ଼ି କୁଡ଼ିଆ ଯେ ଆମେ ଇଠି ଥିମୁନ। ଆର୍ ସମସ୍ତେ ଘର୍ ଘୁରା ବନେଇ କରି କେତେ ବିଲ୍ଡିଂ ଟାଡ଼ି ଦେବେ, ଆର୍ ତୁମେ ଦେଖୁଥ ମୁଟ୍ ମୁଟ୍, ଆର୍ କିଛି ନାଇଁ। ଭୋଲୁ ବଲା ଯଦି ବର୍ଷାଟେ ପଲେଇ ଆଏଲା କିନି, ଘରର ଅବସ୍ଥା ତ କିଛି ନାଇଁ ଥାଏ। ତାପରେ ପେଣ୍ଠା ଟାନବ, ଆମେ ରହେମୁ, ମୁଇଁ ଆଉ ମୋର୍ ଛୁଆ। ସରପଞ୍ଚକେ ଲେଖା ଖଣ୍ଡେ ଦେଇଛେଁ ବୋ, ଇଥର ଲିଷ୍ଟ ଯେନ୍ତା ହେଲେ ପକା ବଲମି, ବୁଝଲୁ? ହଗୋ, ମୁରୁଖ୍ ଲେଖେନ୍ କେନ୍ତା କଥା କହେସ ବୋଲୁଛେଁ, ହେଁ? ଦେଖ, ଇ ଯେନ୍ 4-5 ମାସ୍କ ଯେନ୍ ଇଲେକସନ୍ ପଲେଇ ଆଏବା, ହେଁ? ବେଲେ ହେତେ ବେଲେ ଯଦି ନାଇଁ କରବ, ଇ 5 ବରଷ ଯାଇକରି ତାପରେ ମରବ, ଆର୍ କିଛି କରି ନାଇଁ ପାର, ବୁଝଲ ତ? ବେଲେ ତୁଇ କହେବାର୍ କେ କାଣା ଚାହୁଁଛୁ? କାଣା ଚାହୁଁଛେଁ? ଚାଲ ଯିମା ଚାଲ, ସରପଞ୍ଚ ଆଜ୍ଞା ନିକି। ଇହାଦେ? ଆଉ କାଣା ସିନେ? କାଲ୍ ସକାଲେ ଗଲେ ନାଇଁ ହେତା? ଏଛିନି ଚାଲ ଯିମା। ଏ, ଚାଲ୍, ଚାଲ୍, ଯିମା, ଚାଲ୍। ସବୁବେଲେ ଖାଲି କଧରିଆ ବୁଢ଼ୀ, ଯ ବଜା ବଜାଉଥିବ, ଯ। ଯେ ଶୁନ୍ ତ, ଫେର୍ ଘରକେ କାଁ ହେଲେ ଯେ ଢୁକଲୁ? ଇଟା ନାଇଁ ରଖେ କା ଚାଉଲ୍? ବେଲେ ମୁଇଁ ଏନ୍ତେ ଲୁଙ୍ଗି ପିନ୍ଧି କରି ପଲାମି, ହେଲା? ଛି, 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 ଛି। ହେଁ? ଦେଖ ତ, ଟିକେ ଲାଜ୍ ବବାର୍ ଜିନିଷ୍ ନାଇଁ ଯେ। ଇ ଘର୍ ଯେନ୍ତା କି ତୁମେ ବି ହେନ୍ତା ହେଇ ମରଛ, ହିନମାନିଆ ଲେଖେନ୍। ଇ ଲୁଙ୍ଗି ପିନ୍ଧି କରି କିଏ ଯାଏସି ଗୋ କହ ତ? ସାର୍ଟ ପେଣ୍ଟ ପିନ୍ଧବା, ଚଲ ଯିମା। ହରେ, ଯଦି ଫୁଲ୍ ପେଣ୍ଟ ସାର୍ଟ ପିନ୍ଧି କରି ଗଲେ, ଧନୀଟେ ଆଉ ତୁଇ ବୋଲି ଯଦି ଘର୍ ନାଇଁ ଦେଲେ କେନ୍ତା କରବୁ? ତୁମର ଚେହେରା ଦେଖିଛ? ଯୋ ଦର୍ପଣ ଥି ଦେଖବ ଯ। କେନ୍ ଆଡୁ କରି ତୁମେ ସୁନ୍ଦର ଟିକେ ଦିଶୁଛ କହ ତ, ଧନୀ ଲେଖେନ୍ ଦିଶୁଛ ଯେ, ଏତେ ପୁରା ନିଜକେ ନିଜ୍ ପୁରା ନାଇଁ କହନ, ଧନୀ ଭାବି ଦେଲନ ଯେ। ଏ ମା, ମୋର୍ ଭୁଲ୍ ହେଇଗଲା ରେ ମା, ହେଲା, ଚାଲ୍ ଘରକେ ଚାଲ୍, ବାହାରମା, ହେଲା। ଚାଲ। ଆସ ରେ। ହଁ ଗୋ, ଯାଉଛୁ। ଯେ ବାବୁ, ସବୁ ଜେରକ୍ସ ଫେରକ୍ସ ଧରଲୁ କେଁ? ହଁ ବାପା, ଧରିଛେଁ। ଆଧାର କାର୍ଡ, ବ୍ୟାଙ୍କ ପାସବୁକ୍ ଆଉ ରେସନ କାର୍ଡର ଜେରକ୍ସ ସବୁ ଧରିଛେଁ। ଠିକ୍ କଲୁ, ବଢ଼ିଆ। ହଁ, ବସି ଆସ, ବସି ଆ। ଯା। ର, ମୁଇଁ ବସସି, ବସବୁ, ହାଁ? ହଁ। ବସ୍। ଚାଲ। ହେଲା ତ? ହଁ। ଠିକ୍ ଅଛି। ହ୍ୟାଲୋ। ହଁ, ମୁଇଁ କହୁଛେଁ। ଆଗର୍ ଯେନ୍ଟା ପଡ଼ିଥିଲା କାଗଜ ପତର ସବୁ ପଠେଇ ଦିଆ ହେଇଛେ ଉପରକେ ସାଇନ୍ ଫାଇନ୍ ମାରିକରି। ଆଉ ବୁଝଲ, ଭବାନୀ ବାବୁ, ଆମର୍ ପଞ୍ଚାୟତର ଯେତେ ଲିଷ୍ଟ ଆସିଛେ, ହେଟାକେ ସବୁ ଆଜି ପୁଟ୍ ଅପ୍ କରିକରି ତୁମେ ଛାଡ଼ ଆଗକେ। ଇଲେକ୍ସନ୍ ଦେଖ ପୁରା ପାସ୍କେ ପଲେଇଲା ପରେ, 4-5 ମାସ ଭିତରେ ଇଲେକ୍ସନ୍ ହେଇଯିବା। ଆଉ କୋଡ୍ ଅଫ୍ କଣ୍ଡକ୍ଟ ଲାଗୁ ହେଇଗଲେ ନା, ଆଉ କୌଣସି ପ୍ରକାର ତାମାନେ ଆଗକେ ଆମର୍ କାଗଜ ପତର ବଢ଼ି ନାଇଁ ପାରେ। ଆଗରୁ ଜଏନ୍ କରିଦେବା ଅଛି, କିନ୍ତୁ ଦେଖ, ପୁରା ମାଲ ଇଆଡ଼୍ ସିଆଡ଼୍ ନାଇଁ ହେବାର କଥା। ଯିଏ ଦେବା 20, ତାର୍ ହେବା ଘର୍, ନା ହେଲେ ରହେଲା ସେ। ଆଜ୍ଞା ନମସ୍କାର। ଆଜ୍ଞା ନମସ୍କାର। ନମସ୍କାର, ନମସ୍କାର, ହଁ। ଜୁହାର କର ବାବୁ। କାଣା କହୁଥିଲା ଭଲେ ବାବୁ? ଘର୍ ଗୁଟେ ଲାଗି ଆଇଛୁଁ ଆଜ୍ଞା। ଘର୍ ଲାଗି? ହଁ। ଓ, ଏତ୍କି ଦିନ କେନୁ ଥିଲ ତୁମେ? ହେଟା ତ ଆଜ୍ଞା ଆପଣଙ୍କର ପାଖେ ଦୌଡ଼ି ଦୌଡ଼ି ନେକେଁ ଖାଲି ସେ ଫରମ ଦେଇ ଦେଇ, ଆଧାର କାର୍ଡ ଦେଇ ଦେଇ ତ ଖାଲି ଦେଇଛୁଁ। ସବୁ କାଗଜ ପତର କରି କରି ଆମେ ଉପରକେ ପେଲେଇ ସାରିଲୁନ। ସରପଞ୍ଚ ଖାଲି ଘର ଲାଗି ବସିଛେ କେଁ? ଆହୁରି ବି ଅନେକ କାମ ଅଛେ ଆମର। ଇଲେକ୍ସନଟେ ଆସୁଛେ, ତୁମେ ଆରଘା ତୁମର ଲାଗି ଘାଟି ହେମୁ, ଇ ଘର ତୁମର ଘର ଲାଗି ଖାଲି? ହେଁ? ତୋର ନାଁ କାଣା କହ ତ ପହେଲା? ମୋର୍ ନାଁ ହଉଛେ ଆଜ୍ଞା ଦୟାନିଧି ବାଘ। ଦୟାନିଧି ବାଘ ନାଇଁ? ଆଜ୍ଞା। ଓହୋ। ଆଚ୍ଛା ବାବୁ, ତୁମେ ତୁମର କାଗଜ ପତର ସବୁ ଦେଇଥିଲ କେଁ? ସବୁ କାଗଜ ପତର ଦେଲୁନ ଆଜ୍ଞା, ଆର୍ କହେବେ ବେଲେ ଏଛିନି ଫେର୍ ଥରେ ଦେଇଦେମୁ, ବୁଝଲ ତ? ଆର୍ ଘାଏ ନିଜ? ହଁ। ବୋଇଲେ ମତେ ତ ଶୁନଲା ଶୁନଲା ବାଗି ଲାଗୁଛେ ନାଁଟା। ଆମର ଭବାନୀ ବାବୁ ଯେନ୍ ନାଇଁ କେଁ, ଆମର ସେକ୍ରେଟାରୀ ଅଛନ୍। ହଁ। ଲେଖା ଲୁଖି କରୁଥିଲେ, ମତେ ଦୟାନିଧି ବାଘ ବୋଲି ଶୁନଲା ଲେଖା ଲାଗୁଛେ। ବାକି ଦେଖମା, ଚେକ୍ କରମା। ଆନିଛ ବୋଲେ କାଗଜ ପତର ଦେଇଦେବ ଆର୍ ଘାଏ। ଯେ ବାବୁ, ତୁମେ ଫିର୍ ବି ଲେଟ୍ କରିଦେଲନ। ହେବା କି ନିଜେ ଗ୍ୟାରେଣ୍ଟି ନାଇଁ ବୋଲ ତ। ଇ ମନୁଷ୍ କେ ତ କେଭୁନୁ କହୁଛେଁ ମୁଇଁ, ହେଁ? ଯ ଯ ବୋଲି କରି। ଏଛିନି ଖାଉ ତ କନ୍ଦା। ହେ ଝୁପଡ଼ି ଥି ରହେବ ତୁମେ ଏଥର। ଛି। ହରେ ମୁଇଁ କାଏଁ ଜାନିଛେଁ ଏତ୍କି ଜଲଦି ଏନ୍ତା କାଣା କାଣା ହେଇଯିବା ବୋଲି। ଯେ ଆଜ୍ଞା, ଟିକେ ଦୟା ଟିକେ କରୁନ୍ ଆଜ୍ଞା, ଆମେ ଗରିବ୍ ଦୁଖୀ ଲୋକ୍ ଆଉଁ। ଗରିବ୍ ଲୋକ୍? ହେଁ? ହଁ, ତମେ ତ ଟିକେ ଗରିବ୍ ବାଗି ଦିଶୁଛ ଯେ। ତୁମର ଛୁଆର ମାଇକିନା ତ କେନ୍ସି ଏଙ୍ଗେଲ୍ ନୁ ଗରିବ୍ ବାଗି ନାଇଁ ଦିଶବାର ହୋ। ଆଜ୍ଞା, ମୁଇଁ ପଛେ ଗୁଲଗୁଲା ଥି ଥିସି, ଲେକିନ୍ ମୋର୍ ଛୁଆ ଆଉ ମାଇଝିକେ ସବୁବେଲେ ଟିପ୍ ଟପ୍ କରି କରି ରଖିଥିସି, ବୁଝଲେ? ଯେ ଶୁନୁତ ତ ଆଜ୍ଞା, ଗରିବ୍ ଦୁଖୀ ଆଜ୍ଞା, ଟିକେ କହନ ରେ, ତୁଇ ଟିକେ ତି ହେଲେ। ହଁ ଆଜ୍ଞା, ଟିକେ ଦେଖୁନ୍ ନ, ଆମେ ପୁରା ଝୁପଡ଼ି ଘରେ ରହୁଛୁ, ସମସ୍ତେ ଘର ଦୁଆର ପାଇ ସାରଲେନ ଆଉ। ମୁଇଁ ତ କହେଲି ରେ ବାବୁ, ଚେଷ୍ଟା କରମି ବୋଲିକରି, ବୁଝଲ କି ନି? ଏଛିନି ଯେନ୍ ଚେଷ୍ଟାଟା କରାଯିବା, ଇ ଲାଷ୍ଟ ସମିଆ ଥି। ହଁ। ଏଥିରେ ଟିକେ ଉପର ଆଡ଼େ ବହୁତ କିଛି କାରବାର କରବାର୍ କେ ପଡ଼ସି। କାଗଜ ପଲେଇ ଗଲାନ କି ନି ସବୁ? ହେଁ? ତୁମରଟା ହେନି ଢୁକାଗଲା ବେଲକେ, ସାଡ଼େ ଉପର ଆଡ଼େ କିଛି କିଛି କରବାର୍ କେ ପଡ଼ବା। ଯେ ଆଜ୍ଞା, କିଛି ତ ହେଲେ କରୁନ୍, ଆମର୍ ଘର୍ ଘୁରା ଟିକେ ବନାବାର୍ ଲାଗି। ଭୋଟ ଦେଲା ବେଲେ ତ ଆମେ ତ ଆପଣଙ୍କୁ ଦେଇଛୁଁ ଭୋଟ। ଭୋଟ ଦେଇଛ ମତେ, ମାନଲି ମୁଇଁ, ବୁଝଲ କି ନି? ଭୋଟ ଯେନ୍ ଦେଲ, ତାର୍ আগর ଦିନ ରାତି ଆମର୍ ଲୋକ୍ ଯାଇକିରି ପଚର ଇମାନଙ୍କୁ। ଠନ୍ ଠନ୍ ଗଣିଥିଲେ କି ନି? ହେଁ? ଖାନା ପିନା, ପିନା ଖାନା ସବ୍ ଦେଇଥିଲେ, ତାପରେ ଯାଇକିରି ମୋର୍ ତେ ଭୋଟ ଦେଇଛ ତୁମେ। ସୋର୍ ଅଛେ ମୋର୍। ଆର୍ ତମର୍ କାମ୍ କଲା ବେଲେ ଅସୁଲ ତ ହେବା ନା ବାବୁ। ମୁଇଁ ନାଇଁ ନେବାର୍ ବୋଲ ତ, ସେ ଉପର ଆଡ଼େ ଲାଗ୍ବା ଇଟା। କାଗଜ ପଲେଇ ଗଲାନ କି ନି? ହେଥିର୍ ଲାଗି କହୁଛେଁ। ଯେ ଆଜ୍ଞା, କାଣା କହୁଛନ୍ ଯେ ଟିକେ ସିଧା ସିଧା କହେତେ ବେଲେ ଭଲ୍ ହେତା ନା ଗୋ। ସିଧା ସିଧା କହୁଛ ତ? ବୁଝଲ, ସିଧା ସିଧା କହେମି, ହେଁ, ବୁଝଲ? ପଇସା ଲାଗ୍ବା 20,000 ଟଙ୍କା, ହେଁ? ତମେ ଯେନ୍ତା ଭୋଟ ଦେଲ ନୋଟ୍ ନେଇକରି, ହେନ୍ତା ଘର୍ ନେବ ତୁମେ ନୋଟ୍ ଦେଇକରି। କଟିଗଲା, ବରାବର କଥା। ଆର୍ ସିଧା ସିଧା କଥା କହୁଛ ବୋଲେ ହେଟା ସିଧା ସିଧା କଥା, ପଇସା ଦେବ ତୁମେ, ବୁଝଲ? ଏ ବୁଆ, ପଇସା ଲାଗ୍ବା ଆଜ୍ଞା? ଏ ହେ, ପଇସା ଫିର୍ ମାଗି ବସଲେନ ଯେ। ପଇସା? ଦେମା, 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 ଦେମା। ତୁଇ କେନ ପଇସାଟା ପାଇବୁ ଯେ ତୁଇ ଦେଇଦେବୁ ଏକଦମ, ଆଉ ଦେମା ଦେମା ହଉଛୁ? ଓଗୋ, ଦେମା, ତୁମେ କାଣା ଜାନିଛ? ଦେମୁ ଆଜ୍ଞା, ଦେମୁ। ବୋଲେ ତୁମର ବ୍ୟବସ୍ଥା ମୁଇଁ କରୁଛେଁ, ତୁମର ଘର ହେଇଯିବା, ହେଁ? ମୋର୍ ବ୍ୟବସ୍ଥା କିନ୍ତୁ ତୁମେ ପୁରାପୁରି କରବ, ହେଲା? କାଗଜ ପତର ରଖେ ଦେଇଦିଅ, ମୁଇଁ ଉପରକେ କାଗଜ ପତର ପଠେଇ ଦେଇକରି ତୁମର କଥା ଯେ ସାଙ୍ଗେ ସାଙ୍ଗେ ଫୋନ୍ ଲଗାଲି, ହେଁ? ଆର୍ ତୁମେ ଅଚିନ୍ତା ଯ, କିନ୍ତୁ ମୋର୍ ବ୍ୟବସ୍ଥା ସୋର୍ ରଖିଥିବ। 20, ହେଲା? ହଉ ସେ ଆଜ୍ଞା। ହଁ ଆଜ୍ଞା, ଆମର୍ ଏଡ଼କି ବଡ଼ କାମଟେ କରୁଛନ୍ ଆର୍ ଆମେ ପଇସା ପତର ନାଇଁ ଦେମୁ ବେଲେ ହେବା କେଁ? ଦେମା, ଦେମା, ଦେମା। ଠିକ୍। ଆର୍ ଇ କାଗଜ ପତର ଇଟା ନଉନି, ଜେରକ୍ସ ଫେରକ୍ସ ଯେନ୍ ଅଛେ, ଟିକେ କରିଦେବେ, ହେଁ? ହଁ, ହଁ। ଆରମ୍ଭ କଲି ପରେ କଥା ତୁମର ମୁଇଁ। ନମସ୍କାର। ହଁ, ରେଡ଼ି। ଏଟା ହେଲା ବୋଲି ଜାନ। ହଁ, ହଁ, ହଁ। ମାଲ କିନ୍ତୁ ଦେଖ। ହଁ, ହଁ। ଇଆଡ଼୍ ସିଆଡ଼୍ ନାଇଁ ହେବାର କଥା। ହଁ, ହଁ। ହଁ, ହ୍ୟାଲୋ। ଲାଷ୍ଟ କ୍ୟାଣ୍ଡିଡେଟ୍ ଥିଲା ବୋଲି ଠକି ଦେଇଛେ ହୋ ଏଟା। ତାକର୍ ନାଁ ଆଗରୁ ଥିଲା। ଏଟା ଯାଇଛେ କାଗଜ, ବୁଝଲ କି ନି? ଇଥି ଫେର୍ ପେଲି ଦେମା 20। ହେଁ? ଆରେ, ଆମେ ଭୋଟ ବେଲେ ଖର୍ଚା କରୁଛୁଁ, ଅସୁଲ କରବାର ଅଛେ ନା। ବୁଝଲ କି ନି? ଏ ହେ। ହଁ। ଘର୍ ତ ସବୁ ବନେଇ ବୁନା ଦେଲାନ। ତୁଇ ଫେର୍ ସେ ସରପଞ୍ଚ କେ ନେ କେଁ 20,000 ଟଙ୍କା ଦେମି ବୋଲିଥିଲି ଘର୍ ଲାଗି। କେନ୍ତା କର୍ମା ଯେ ଦେଖ, ଆଉର୍ ତ ଚାନ୍ନା ଫୁଟି ଚାନ୍ନା ନାଇନ ରେ, ବୁଝଲୁ କି ନି? ତୋର୍ ମା ଘରନୁ ବି ଯେନ୍ ପଏସା ମାନେ ଆଇଥିଲା, ହେଟା ବି ସରଲା। ବାକି ଆଡୁ ସିଆଡୁ ଯେନ୍ ଲେନ୍ ଦେନ୍ କରିଦେଲୁ, ହେଟା ବି ସରଲା। ସବୁ ତ ଘରେ ଲାଗିଛେ, ଆର୍ କେନ ଅଛେ ଯେ ତୁଇ ସରପଞ୍ଚ କେ ଦେବୁ? ଏତ୍କି ଚିନ୍ତା ଆଘରୁ କରିଥିତ ବେଲେ କି ନି, ଆମେ ଆଉ ବଡ଼େ ବିଲ୍ଡିଂ ପୁରା ତାଡ଼ିଥିତାନ, ବୁଝଲ ତ? ଏଛିନି ଏତେ ଚିନ୍ତା ଯେନ୍ କରୁଛ। ତୁମେ ମୁଡ୍ ନାଇଁ ଖେଲ ଗୋ, ମୁଇଁ କହିଛେଁ ତ ମୁଇଁ ବୁଝମି, ଆସି ଦିଅ ସେ ସରପଞ୍ଚ କେ, ବୁଝଲ ତ? ତୁମେ ଚୁପଚାପ ବସ। ଇ ଘରେ ଏର୍ରାଟା ତୁଇ ଆର୍ ମାଇଝିଟା ମୁଇଁ, ବୁଝଲୁ? ମୋର୍ ବୁର୍ତେ କାଣା ହଉଛେ ଯେ ମୁଇଁ କର୍ମି? ତୁମର୍ ବୁତେ ନାଇଁ ହେବାର୍ ବୋଲି ତ ମୋର୍ ବୁତେ ହଉଛେ ବୋଲି ମୁଇଁ କରୁଛେଁ, ହେଁ? ଯଦି ତୁମର୍ ବୁତେ ହେତା କି ନି, ତୁମେ ହେନ୍ତା ଯେନ୍ ବଜଉଥିଲ ସେ ଦିନ, ହେନ୍ତା ବଜଉଥିତ, ଆର୍ ମୁଇଁ ନାଚୁଥିତି ଆର୍ ଭିକ୍ ମାଗୁଥିତି, ଆର୍ କିଛି ନାଇଁ, ବୁଝଲ ତ? ମତେ ଇ ପାଞ୍ଚଲୁକିଆ କାରବାରଟା ଭଲ୍ ଲାଗ୍ସି ଗା, ହେଲା। ଏ ସରପଞ୍ଚ ସାଙ୍ଗେ ରେଞ୍ଜେଣ୍ଟ ହେମା ଯେ, ଯଦି କାଲୁ କାଲକେ ଯଦି ଘରଟା ଯଦି କାଁ କାଣା କରିଦେବା, ମେସିନ୍ ମୁସିନ୍ ଆନିକରି ଯଦି ଘରଟା ଟାଡ଼ି ଟୁଡ଼ା ଦେବା, ବେଲେ ଯେନ୍ ରାଣ୍ଡି ସେ ଦୁଃଖ ନାଇଁ ପାଉଁ କାଁ କହନ? ଇ ପାଞ୍ଚ ଲୁକେ ଯେନ୍ ବୋଲୁଛ, ହେ ବୁଦ୍ଧିର୍ ଲାଗି ତ କି ନି ତୁମର୍ ଘର୍ ନାଇଁ ଆସିଥାଇ ନ ଗୋ। ପଡ଼ା ସାରା ସବକର୍ ଘର୍ ବନି ସାରିଥିଲା, ଆମର୍ ଘର୍ ପଛେ, ବୁଝଲ ତ? କାଣା କରବା, କାଣା କରବା ହେ? ହେଁ? ହେ ବେଶୀ ଯଦି ଫୁଟାନି ମାରବା କି ନି, ଆର ଥର ମୁଇଁ ତାର୍ ସାଙ୍ଗେ ଉଠମି, ବୁଝଲ ତ? ହଁ, ଲଢ଼ମି ତାର୍ ସାଙ୍ଗେ। ଆର୍ ଦେଖବ ସମସ୍ତେ ମତେ ଭୋଟ ଦେବେ। ମୁଇଁ ଆର୍ ତତେ କିଛି ନା କହେ, ତୁଇ ଜାଣା କରୁଛୁ କର୍ ରେ ବୁଆ, ମୁଇଁ ଆର୍ କାଣା କହେମି, ମୋର୍ କାଣା ଭ୍ୟାଲୁ? ଓ ଦୟା ବାବୁ। ଆଜ୍ଞା, ନମସ୍କାର। ଆମର୍ ଆଡ଼େ ଦୟା ନାଇଁ କରନ କାଁ ଆରୁ? ହେଁ? ବସ ଆଜ୍ଞା, ବସ। ହଁ, ବସମା ଯେ। ଇ ବାଟେ ଭେଟଲି ଯେ ଦୁଇ ତିନି ଥର କହିଥିଲ, ହେଁ? ମାଲ୍ ଛାଡ଼ ବୋଲିକି ଦେମି ଦେମି ବୋଲ ଆର୍ ଗେମ୍ କରିଦେଲା ବେଲେ ଲାଗୁଛେ। ତ ଘର୍ ତ ତୁମର ଲାଷ୍ଟ ପୋଜିସନ୍ ହେଇଗଲାନ ହୋ, ଆର୍ କାଣା ଏଟା ତୁମେ ଭାଷଣ ତ ବହୁତ କହୁଥିଲ ହେଦିନେ, ମୁଇଁ ରିସ୍କ ନଉଛେଁ, ମୁଇଁ ଦେମି ବୋଲିକରି, ଆର୍ କେତେ ଜୁହାର ଭେଟ କରୁଥିଲ, ଆଜ୍ କିଛି ନାଇଁ। କଥା କାଣା ହୋ? ଯେ ହଗୋ ସରପଞ୍ଚ, ମତେ ଗୁଟେ କଥା ଖାଲି କହ ତ, ଇ ଘରଟା ତୁମେ ଦେଇଛ କି ଏ ସରକାର ଦେଇଛେ ଯେ ମତେ କହ ଟିକେ, ମୁଇଁ ବୁଝି ନାଇଁ ପାରବାର୍ ତ ହେଥିର୍ ଲାଗି। ସରକାର ଗୁଟେ ଥିସି ଫେର୍ କେଁ? ହେଁ? ସରକାରର ଆମେ ହଉଛୁ ମାଧ୍ୟମ, ବୁଝଲ କି ନି? ଆମକୁ ଧରିକରି ତୁମେ ସରକାରର କାର୍ଯ୍ୟକଳାପକେ ପହଞ୍ଚିସ, ଯାହା ଯାହା ହେସି ଆମର ମାଧ୍ୟମରେ ଯାଏସି। ବୋଲେ ସରକାରଟା କିଏ ହେଲା? ସରକାର ମୁଇଁ ନିଜେ। ଆପଣ ସତ୍ କଥା କହୁଛନ୍ ଆଜ୍ଞା। ସରକାର, ସରପଞ୍ଚ ଏକେଟା, ବୁଝଲେ ଆଜ୍ଞା। ମୁଇଁ ଯେନ୍ତା ହେଲେ ଗୁଟେ ସୁବିଧା କରମି ଆଜ୍ଞା, ବୁଝଲେ। ତୁମେ ଚୁପ୍ ରହ। କେଁ ବ୍ୟବସ୍ଥା କରବ ତୁମେ? ହେଁ? କହ ତ। ଆର୍ ତୁମେ ପୁରା ଖେଚ୍ ଖେଚା ତେଲ୍ ପଇସା ଧରେଇ ଦେଲା ଲେଖେନ୍ ଲାଗୁଥିବା ନାଇଁ? ହେଁ? ଇ ଯେନ୍ ଘର୍ ବନେଇଛୁଁ, ଇଥି ଆମର୍ ପଇସା ବି ଲାଗିଛେ। ଆମର୍ ସୁନା ଗହନା ଆମେ ଗହନା ଦି ଦେଇଛୁଁ, ତାରପରେ ଆମର୍ ମା ଘରୁ ପଇସା ଆନିଛୁଁ, ତାରପରେ ଏକ ଘରଟା ବନେଇଛୁଁ। ସତେ ପୁରା କେତେ ନାଇଁ କେତେ ପଇସା ଦେଇଦେଲା ଲେଖେନ୍ ଲାଗୁଥିବା। ପୁରା ଠିକ୍ କହୁଛ ତୁମେ, ବୁଝଲ କି ନି? ସରକାର ଯେତେ ଟଙ୍କା ସେକ୍ସନ୍ କରସି, ସେତ୍କି ଟଙ୍କା ଥି ଘରଟା ତୁମେ ନାଇଁ ବନ, ଅତକା ବନାସ, ଆହୁରି କାଁ କାଣା ସୁବିଧା କରସ ସେ ଘରେ, ବୋଲେ ଅତକା ମାଲ୍ ନାଇଁ ଲାଗ୍ବା। କିନ୍ତୁ ମୁଇଁ ଯେତ୍କି ପଇସା ତମକୁ ସାଙ୍କସନ୍ କରିକରି ଦେଇଛେଁ, ତାର୍ ପରସେଣ୍ଟେଜଟା ତ ମୁଇଁ ନେମି ନା। ତୁମେ ଅତକା ଯେନ୍ ଲଗେଇଛ ଲଗ, ଏନ୍ଜୟ କର ତୁମର ଘରେ କାଁ କାଣା ଲଗେଇକରି। ଆମର୍ ଆଡ଼ୁ ଯେନ୍ଟା ହେଇଛେ, ହେଥିର୍ଟା ତ ମୋର୍ ପାଇବାର୍ ଅଛେ, ତା ତୁମେ ଦେମି ବୋଲିଥିଲ, ହେଁ? ଏଛିନି କାଣା ଉଲ୍ଟି ଦଉଛ କେନ୍ତା? ସରପଞ୍ଚ, ତାର୍ ପାୱାର ଦେଖାବା ଆଜି। ତୁମେ ତୁମର ପାୱାର କାଣା ଦେଖଉଛ? ମାଝି ମାନକର ପାୱାର କାଣା ନାଇଁ ଜାନି? ହେଁ? ଆମର ଅଧିକାର ଇଟା ଘର ବନେଇଛୁ। ତୁମେ କାଣା ଇ ସରପଞ୍ଚ ମାନେ, ଅଫିସର ମାନେ ଆମନୁ କାଣା ଦେଖେଇ ହେବ? ସବୁ ରେକର୍ଡିଂ ମାରି କରି ଥୁଇଛେଁ। ସାଙ୍ଗେ ସାଙ୍ଗେ ଏସଏଚଜି ଗ୍ରୁପ କେ କଲ୍ ଟେ ମାରମି ବେଲେ କିନି, ପୁରା କିନି ତୁମର ଦଣ୍ଡ ଥୁଆ ହେଇଛେ, ବୁଝଲ ତ? ଯାଇକରି ସିଧା ଜେଲ୍ କେ ଯିବ ଆର୍ ପଇସା ମାଗୁଥିବ। ହଁ, ଆମେ ପଇସା ନାଇଁ ଦଉଁ ତମକୁ, ଆମେ ବିଲକୁଲ ଚାନ୍ଦା ନାଇଁ ଦଉଁ। ଇଟା ଆମର୍ ଘର୍, ସରକାର ଆମକୁ ଦେଇଛେ, ଆର୍ ତମକୁ ଆମେ କାହିଁ ଯେ ପଇସା ଦେମୁ ହୋ? ଯଦି ନା କାଁ ପଇସା ମାଗବ ବେଲେ ଆମେ ପୁରା କଲେକ୍ଟର ଅଫିସ କେ ଯିମୁ, ବୁଝଲ? ଏ ମା, ଏ ବାବୁ, ଏ ବାପା, ଏ ବାପା, ବୁଝଲ କି ନି? ଇ କଥା ନାଇଁ କହବ କାହାକେ, ବୁଝଲ କି ନି? ଯେନ୍ଟା ମୁଇଁ କହିଲି ନାଇଁ କେଁ, ଯେନ୍ଟା ମାଗିଥିଲି, ହେଟା ସବୁ ଭୁଲି ଯ। ଇ ଘର ହଉଛେ ତୁମର ଏ, ସରକାର ତମକୁ ଦେଇଛେ। କାହାରି ନୁ କମ୍ପ୍ଲେନ୍ ଫମ୍ପ୍ଲେନ୍ ଦେବାର ଦରକାର ନାଇଁ ରେ ବାବୁ। ଆରୁ ମୁଇଁ ଯାଉଛେଁ, ହେଁ? କାହାକେ ବି ନାଇଁ କହବ, ନାହେଲେ ମୋର୍ ଇଜ୍ଜତ ପଲେଇ ଯିବା। ଆରୁ ଆମର୍ ସାଙ୍ଗେ ସାଙ୍ଗେ ଯାହା ଯାହା ଅଛନ୍ ଅଫିସର, ସବୁ ଇଜ୍ଜତ ପଲାବା। କାହାକେ ବି ନାଇଁ କହବ, ଇଟା ଯାହା ହେଲା ଭୁଲି ଯ ଏ ସବୁ କଥାକେ, ବୁଝ, ପୁରାପୁରି ଭୁଲି ଯ, ମନ ଭିତରୁ ପୁଛି ଦିଅ, ଏଟା ତୁମର ଘର ଏ, ବୁଝଲ? ଏତେ ଡର ଲାଗି ଯାଉଛେ, ହେଁ? ହେନ୍ତା ବେଲେ କାଁ ହେଲା ସେନେ ଗରିବ ଲୋକମାନକୁ ଠକି ମରୁଛ ତୁମେ ମାନେ? କହ ତ ଗୁଟେ କଥା। ପଇସା ଖାଇ ମରୁଛନ୍, ଫେର୍ ଲାଞ୍ଚ ନେବେ, ନାଇଁ କାଏଁ? ଆର ଥର ଦେଖୁ ତ ମୁଇଁ ଉଠମି ସରପଞ୍ଚ ନି, ବୁଝଲ ତ? ଆର୍ ମତେ ଭୋଟ ଦେବେ ସମସ୍ତେ, ନା ଗୋ? ହଁ, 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 ହେନ୍ତା କର ପଛେ, ହେନ୍ତା କର। ଆର ଥରକେ ଉଠ ତୁମେ, ବୁଝଲ କି ନି? ଆଜକାଲି ମାଇକିନା ମାନେ ବାହାରିଲେନ, ହେଁ? ତୁମେ ଉଠ, ତୁମେ ଭଲ୍ ହେବା। ଇ କଥା କାହାକେ ନାଇଁ କହବ ଆରୁ, ବୁଝଲ କି ନି? ଇ କଥା ନାଇଁ କହବ। ତୁମେ ଯେନ୍ ଗରିବର ଦାନା ମାରୁଛ କି ନି, ହେଁ? ବହୁତ ଭଲ୍ କାମ କରୁଛେଁ ବୋଲି ଭାବୁଥିବ ନାଇଁ? ଦେଖୁ ତ, ହେ ପଇସା ବିଲକୁଲ ନାଇଁ ରହେ ତୁମର ପାଖୁ, ବୁଝଲ? ପୁରା ପଲାବା ହି ପଲାବା ଯେନ୍ତା ହେଲେ ବି। ଇଟା ଭଲ୍ କାମ ନୁହେଁ ସେ, ବୁଝଲ? ହଁ। ହଏ ହୋ, ତୁମେ ସତ୍ କଥା କହୁଛ ଆକ୍ଚୁଆଲି, ବୁଝଲ କେଁ? ପ୍ରକୃତରେ ନାଇଁ, କେତେ କଷ୍ଟ କରିକି ସରକାର ତୁମେ ଆନୁଛ ଏଇଟା, ଘର ତୁମର ଅଧିକାର ହେ, ସରକାର ଯୋଜନା ବନଉଛେ ତୁମର ମାନଙ୍କର ରହେବାର୍ ଲାଗି, ହେଲେ ମାଝି ମଝିରେ ଆମେ ଯେନ୍ ନାଇଁ ଅଛୁ କେଁ, ସରପଞ୍ଚ ହେଲା କି ଆର୍ ଅଫିସର ମାନେ, ଇଟା ଲୁଭେ ପଡ଼ିକରି ଇ ଧନ୍ଦାଟେ ଚଲେଇଛନ୍ ଇଟା। ଇଟା ପ୍ରକୃତରେ ବନ୍ଦ ହେବାର୍ କଥା। ଆର୍ ତୁମେ ଯେନ୍ ମତେ ଶିକ୍ଷାଟେ ଦେଲ ଆଜକା, ଭଲଗା ହେଲା, ରେକର୍ଡିଂ କଲ ଆର୍ ମତେ ତାମାନେ ସୁଧରାବାର୍ ଲାଗି ବାଟ୍ ଦେଖା। ତାହେଲେ ଏନ୍ତା କଥା ତାମାନେ ସମସ୍ତେ ସଜାଗ ହେବାର୍ କଥା, ବାକି ଲୋକମାନେ ବି। ଦେଖ ସରପଞ୍ଚ, ଇନୁ ଇନକେ ତ ମାଫ କରିଛୁଁ, ଆଗକେ ଯଦି ତୁମେ ଏନ୍ତା କିଛି ଯଦି କାମ କଲ, ଜାନଲୁ, ଡାଇରେକ୍ଟ ତମକୁ ଜହଲ ବଟାମୁ।